ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍ କେ ପାଏବେ, ଯେନ୍ଟା ଆମର୍ ଡେଲି କାମରେ ଆସ୍ବା। ଚାଲୁନ୍ ଫ୍ରେଣ୍ଡମାନେ, ଭିଡିଓଟାକେ ଲେଟ୍ ନି କରୁଁ, ଷ୍ଟାର୍ଟ କରିଦେମା। ଟିପ୍ସ ନମ୍ବର 1, ଏଟା ଆମର୍ ଚାମଚକେ ନେଇକରି ଅଛେ। ଆମେ ଚାମଚ ଯେତେବେଲେ କିଚେନ୍ ରୁମ୍‌ରେ ରଖିଥିସୁଁ, ଭଲସେ ଆମେ ଇଜିରେ ପାଇ ନି ପାରୁଁ। ତ ଫ୍ରେଣ୍ଡମାନେ, ଆମେ କାଣା କର୍ମା, ଗୁଟେ ମେସରଟେ ନେଇଯିମା। ଆଉ ଆଜିକାଲି ତ ସମସ୍ତଙ୍କର୍ ପାଖେ ମେସର୍ ରହେସି ଆଲୁ ମେସ୍ କରବାର୍ ଲାଗି। ତ ଆମେ ସେ ମେସର୍‌ରେ କାଣା କର୍ମା, ଚାମଚମାନଙ୍କୁ ରଖିଦେମା। ଏନ୍ତା ଆମେ ଅର୍ଗାନାଇଜ୍ କରି ଚାମଚମାନଙ୍କୁ ମେସର୍‌ରେ ରଖମା ହେଲେ ଫ୍ରେଣ୍ଡମାନେ, ଯେତେବେଲେ ଆମେ ଚାମଚ ଖୁଜମା କିଚେନ୍‌ରେ, ସେହି ଟାଇମ୍‌ରେ ଆମେ ଇଜିରେ ପାଇପାର୍ମା ଆମର୍ ଆଖି ସାମ୍ନାରେ ଦିଶୁଥିବା ବେଲେ। ଆଉ ଆମେ ଏନ୍ତା ମେସର୍‌ରେ ରଖମା ହେଲେ ଫ୍ରେଣ୍ଡମାନେ, ଆମର୍ ଦୁଇଟା କାମ୍ ବାଜିଯିବା। ଆମେ ମେସର୍ ତ ଘରେ ୟୁଜ୍ କରୁଛୁଁ ଆଲୁ ଚିଟକା କରବାର୍ ଲାଗି, ତ ଫ୍ରେଣ୍ଡମାନେ, ସେହି ମେସର୍‌ରେ ଆମେ ଚାମଚ ବି ରଖିପାର୍ମା ଆଉ ଆମର୍ ମେସର୍‌ର କାମ୍ ବି ହେଇଯିବା। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଆମର୍ ଘରେ ଥିବା ଜିନିଷ୍‌ରେ ଯଦି ଆମେ ଅର୍ଗାନାଇଜ୍ ବନାମା ହେଲେ ଆମେ କାଏଁ କରି କିଣୁଥିମା? ଦେଖୁନ୍, କେତେ ବଢ଼ିଆ ଚାମଚମାନ ରହିଯାଇଛେ ଆଉ କେତେ ବଢ଼ିଆ ଅର୍ଗାନାଇଜଟେ ବନିଗଲା। ଆମେ ବାହାରୁ ଷ୍ଟାଣ୍ଡମାନ କିଣସୁଁ ଫ୍ରେଣ୍ଡମାନେ, ତ ଏନ୍ତା ଚାମଚମାନଙ୍କୁ ମେସର୍‌ରେ ରଖମା ହେଲେ ଆମକୁ ଷ୍ଟାଣ୍ଡ କିଣି ନି ପଡ଼େ ଆଉ ଆମର୍ ପଏସା ବି ବଚତ୍ ହେଇଯିବା। ଇଜିରେ ପାଇପାର୍ମା ଆଉ ଆମର୍ ଟାଇମ୍ ବି ସେଭିଂ ହେବା। ଆମେ ଯେନ୍ ଖୁଜୁଥିମା ନୁ ଆମର୍ ବଚତ୍ ହେବା ଟାଇମ୍। ଏନ୍ତା ଛୁଟିଆ ଛୁଟିଆ ଟିପ୍ସ ଆଏ, ଲେକିନ୍ ଆପଣମାନଙ୍କର୍ ଲାଗି ବହୁତ ହି ୟୁଜଫୁଲ୍ ଆଏ। ଆମେ ଏନ୍ତା ଟିକେ ଟିକେ ଆଇଡିଆ ଲଗାମା ହେଲେ ଆମର୍ ବହୁତ ୟୁଜଫୁଲ୍ ଦେବା, କାମରେ ଆସ୍ବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା। ଟିପ୍ସ ନମ୍ବର 2, ଇଟା ଆମର୍ ଲେସୁନ୍‌କେ ନେଇକରି ଅଛେ। ଆମେ ଇଟା ଗୁଟେ ପ୍ଲେଟ୍‌ଟେ ନେଇଯିମା ଆଉ ଗ୍ରେଡର୍ ନେଇଯିମା ଆଉ ଲେସୁନ୍‌କେ ଆମେ ଏନ୍ତା ଗ୍ରେଟ୍‌ରେ ପଲିଥିନ୍‌କେ ଦେଇଦେମା ଆଉ ଆମର୍ ଲେସୁନ୍‌କେ ଗ୍ରେଡର୍ କର୍ମା। ଏନ୍ତା ଗ୍ରେଡର୍ କରବାର୍ ଦ୍ୱାରା ଫ୍ରେଣ୍ଡମାନେ, କାଣା ହେବା କି ଆମେ ଯେତେବେଲେ ଗ୍ରେଡର୍ କର୍ମା, ଲେସୁନ୍ ଅଲଗ୍ ହେଇଯିବା ଆଉ ତାର୍ ଛିଲକା ବି ଅଲଗ୍ ହେଇଯିବା ଆଉ ଆମର୍ ପେଷ୍ଟ ବି ଇଜିରେ ବନିଯିବା ଲେସୁନ୍‌ର। ତ ଦେଖୁନ୍, କେତେ ବଢ଼ିଆ ଛିଲକାଟା ଅଲଗ୍ ହେଇଯାଉଛେ। ତ ଏନ୍ତା ଟିକେ ଟିକେ ଆମେ ଆଇଡିଆ କର୍ମା ହେଲେ ଫ୍ରେଣ୍ଡମାନେ, ଆମର୍ କାମ୍ ବି ବଢ଼ିଆ ହେବା ଆଉ ଇଜିରେ ହେଇପାରବା। ତ ଏନ୍ତା କରି ଦେଖୁନ୍, ମୁଇଁ ବହୁତ ସାରା ଲେସୁନ୍‌ମାନଙ୍କୁ ଗ୍ରେଟ୍ କରିଦଉଛେଁ। ଆମେ ବହୁତ ଯଦି ପେଷ୍ଟ ବନାମା ହେଲେ ଫ୍ରେଣ୍ଡମାନେ, ଏନ୍ତା ହିସାବେ କର୍ମା। ଦେଖୁନ୍, କେତେ ବଢ଼ିଆ ପେଷ୍ଟ ବନିଗଲା। ଫ୍ରେଣ୍ଡମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା। ଟିପ୍ସ ନମ୍ବର 3, ଇଟା ଆମର୍ ଲେସୁନ୍‌ର ଚୋପା ଛଡ଼ାବାର୍‌କେ ନେଇକରି ଅଛେ। ଆମେ ଯେତେବେଲେ ଲେସୁନ୍‌ର ଚୋପା ଛଡ଼ାସୁଁ, ଆମକୁ ବହୁତ ହି କଡ଼ା ହେଇଯାଏସି, ଆମର୍ କାମଟା ଜଲ୍ଦି ହୋଇ ନି ପାରେ। ତ ଫ୍ରେଣ୍ଡମାନେ, ଆମେ କାଣା କର୍ମା, ଲେସୁନ୍‌କେ ଏନ୍ତା ହାତେ ଟିକେ ରବ୍ କରିଦେମା। ଆଉ ତାର୍ ପରେ ଆମେ ପଲିଥିନ୍ ଗୁଟେ ନେଇଯିମା, ଆଉ ପଲିଥିନ୍‌ର ଭିତରେ କିନି ଆମେ ସେହି ଲେସୁନ୍‌କେ ଭରିଦେମା। ଆଉ ତାର୍ ପରେ ଆମେ ସେଟାକେ ଟିକେ ଗ୍ରେଡର୍ ନେଇଯିମା ଆଉ ତାହାକେ ହାଲକା ହାଲକା ଟେପ୍ ଟେପ୍ କରିଦେମା। ଆଉ ଏନ୍ତା ଚା ଛଣା ନେଇଯିବେ ଫ୍ରେଣ୍ଡମାନେ, ଆଉ ଚା ଛଣାରେ ବି ଏନ୍ତା ଟେପ୍ ଟେପ୍ କରିଦେବେ ହାଲକା ହିସାବେ। ତ ଫ୍ରେଣ୍ଡମାନେ, ଏନ୍ତା କରବାର୍ ଦ୍ୱାରା ଆମର୍ ଲେସୁନ୍‌ର ଛିଲକା ବହୁତ ସାରା ଜଲ୍ଦି ଜଲ୍ଦି ଆମର୍ ଛିଲକାଟା ବାହାରି ଯାଏସି। ଆମେ କମ୍ ଟାଇମ୍‌ରେ ଭି ଆମେ ବହୁତ ସାରା ଛିଲକା ଛଡ଼େଇ ପାର୍ମା। ଆଉ ହାଥେ କା ଆମେ ଯେତେବେଲେ ଛିଲକାଟା ଛଡ଼ାସୁଁ ଫ୍ରେଣ୍ଡମାନେ, ଆମର୍ ନଖଟା ବହୁତ ହି ପେନ୍ ହେସି। ତ ଫ୍ରେଣ୍ଡମାନେ, ଆପଣମାନେ ଦେଖିପାରୁଥିବେ କି କେତେ ଇଜିରେ ଛିଲକାଟା ଛାଡ଼ି ଯାଉଛେ। ଏନ୍ତା ହିସାବେ ଫ୍ରେଣ୍ଡମାନେ, ଆପଣମାନେ ଭି ଟ୍ରାଏ କରି ଦେଖବେ। ଏନ୍ତା ଚା ଛଣାରେ କେତେ ବଢ଼ିଆ ଇଜିରେ ଆମର୍ ଲେସୁନ୍‌ର ଚୋପା ଛଡ଼େଇ ହେଇଯାଏସି। ଆପଣମାନେ ପ୍ଲାଷ୍ଟିକ୍‌ର ଚା ଛଣା ନି ନେବେ, ଏନ୍ତା ଷ୍ଟିଲ୍‌ର ଚା ଛଣା ନେବେ। ସେ ଷ୍ଟିଲ୍‌ର ଚା ଛଣାରେ ବଢ଼ିଆ ଆମର୍ ଲେସୁନ୍‌ର ଛିଲକା ଛାଡ଼ି ଯାଏସି। ଆଉ ଫ୍ରେଣ୍ଡମାନେ ଦେଖୁନ୍, ଏନ୍ତା ଆମେ କର୍ମା ହେଲେ କାଣା ହେବା, ଆମର୍ ଟାଇମ୍ ଭି ସେଭିଂ ହେବା ଆଉ ଆମେ ବହୁତ ସାରା କାମ୍ ଭି ଜଲ୍ଦି ଜଲ୍ଦି କରିପାର୍ମା। ତ ଫ୍ରେଣ୍ଡମାନେ, ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ ସେକ୍ସନରେ ବତାବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 4, ଇଟା ଆମର୍ ଚକୋଲେଟ୍ ପଲିଥିନ୍‌କେ ନେଇକରି ଅଛେ। ଆମେ ଯେତେବେଲେ ଚକୋଲେଟ୍ ଖାଏସୁଁ, ଆମେ ସେ ଚକୋଲେଟ୍ ଜରିକେ ଆମେ ଫିକି ଦେସୁଁ, କିଛି ଭି ୟୁଜ୍ ନି କରୁଁ। ତ ଇଟା ଆମର୍ ବହୁତ ହି ୟୁଜଫୁଲରେ ଆସ୍ବା। ଆଉ ନି ଫିକବେ ଫ୍ରେଣ୍ଡମାନେ, ଆମେ କେତେବେଲେ ଟ୍ରାଭେଲରେ ଯାଏସୁଁ ବେଲେ ବହୁତ ହି କାମ୍ ଦେବା। ଏନ୍ତା ୱାଟର ବୋଟଲ ଧରିଥିସୁଁ ବେଲେ ଆମର୍ ୱାଟରଟା ଆମର୍ ଯେନ୍ ଢକନ୍‌ଟା ଥିସି, ସେଟା ଢିଲା ଥିସି ବେଲେ ଆମର୍ ୱାଟରଟା ପଡ଼ି ଦେସି। ତ ଫ୍ରେଣ୍ଡମାନେ, ଆମେ ସେହି ଚକୋଲେଟ୍ ଜରିକେ ଆମର୍ ୱାଟର ବୋଟଲରେ ଆମେ ଉପରେ ଲଗେଇଦେମା ଆଉ ଠିପିକେ ଲଗେଇଦେମା ହେଲେ ଆମର୍ ପାଣିଟା ନି ପଡ଼େ, ଆମର୍ ୱାଟରଟା ନି ପଡ଼େ, ବହୁତ ହି ସେଫ୍ଟିରେ ରହେବା। ତ ଫ୍ରେଣ୍ଡମାନେ, ଆମେ ଏନ୍ତା ଟିକେ ଟିକେ ଆଇଡ଼ିଆ କର୍ମା ହେଲେ ଆମର୍ କେତେ ବଢ଼ିଆ ବଢ଼ିଆ କାମ୍ ଆସ୍ବା। ଯେନ୍ଥି ଆମର୍ ପାଏନ୍‌ଟା ପଡ଼ି ଯାଇଥିତା ବେଲେ ଆମେ ସେହି ପାଣି ବୋଟଲକେ ଅଲଗା କରି ଆମେ ଫେର୍ ନୂଆ ପାଣି ବୋଟଲ ନେଇଥିତା। ତ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ କର୍ମା ହେଲେ ଆମକୁ ପାଣି ବୋଟଲ ଆଉ କିଣି ନି ପଡ଼େ ଆଉ ଆମର୍ ପାଣିଟା ଭି ନି ପଡ଼େ। ତ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆପଣମାନେ ଚକୋଲେଟ୍ ଜରି ନି ଫିକବେ। ଆମେ ଯେତେବେଲେ ଟ୍ରେନ୍‌ରେ ଯାଉଥିସୁଁ କେନ୍‌କେ, ତ ଫ୍ରେଣ୍ଡମାନେ, ଆମେ ଏନ୍ତା ଚକୋଲେଟ୍ ଖାଏସୁଁ କି କୁରକୁରି ଖାଏସୁଁ ବେଲେ ସେହି ଜରିମାନ ଆମର୍ ବହୁତ ହି କାମରେ ଆସ୍ବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।